ହ୍ୟାଲୋ ସାଙ୍ଗମାନେ, ଫେର୍ ଗୁଟେ ନୂଆ ଭିଡ଼ିଓରେ ଆପଣମାନଙ୍କୁ ୱେଲକମ୍। ଆଜିର ଭିଡ଼ିଓ ହେଲା ୟୁଟ୍ୟୁବ୍ ଭିଡ଼ିଓ କେନ୍ତା କରି ଡାଉନଲୋଡ଼୍ କରିପାରବେ। ୟୁଟ୍ୟୁବ୍ରୁ ଭିଡ଼ିଓ କି MP3 ସଙ୍ଗ୍, ମ୍ୟୁଜିକ୍ କେନ୍ତା କରି ଡାଉନଲୋଡ଼୍ କରିପାରବେ ପୁରା ଇଜି ଟ୍ରିକ୍ରେ। ୟୁଟ୍ୟୁବ୍ରୁ ଭିଡ଼ିଓ ଡାଉନଲୋଡ଼୍ କରବାର୍କେ ହେଲେ ଆପଣମାନଙ୍କୁ ଗୁଟେ ଆପ୍ଲିକେସନ୍ ଦରକାର ପଡ଼ବା, ଯାହାର ନାଁ ହଉଛେ ଭିଡ଼ମେଟ୍। ଆପଣମାନେ ଦେଖିପାରୁଥିବେ, ଇଟା ହଉଛେ ଭିଡ଼ମେଟ୍। ଇଟା ଆପଣମାନଙ୍କୁ ଡାଉନଲୋଡ଼୍ କରବାର୍କେ ପଡ଼ବା। ଇ ଭିଡ଼ମେଟ୍ ଆପଣମାନଙ୍କୁ ପ୍ଲେ ଷ୍ଟୋର୍ରେ ମିଲେ ନାଇଁ। ଇଟା କେନ୍ତା ଡାଉନଲୋଡ଼୍ କରବେ, ମୁଇଁ ଗୁଟେ ଭିଡ଼ିଓଟେ ଇଥିର୍ ଲାଗି ଅଲରେଡ଼ି ଅପଲୋଡ଼୍ କରିଛେଁ। ସେଥି ଦେଖିକରି ସେ ଭିଡ଼ିଓକେ ଆପଣମାନେ ୟୁଟ୍ୟୁବ୍ ଭିଡ଼ିଓ, ସେ ଭିଡ଼ିଓ ଦେଖିକରି ଆପଣମାନେ ଭିଡ଼ମେଟ୍ ଡାଉନଲୋଡ଼୍ କରିପାରବେ। ଆର୍ ଭିଡ଼ମେଟ୍ର ଲିଙ୍କ୍ ମୁଇଁ ଡିସ୍କ୍ରିପ୍ସନ୍ରେ ଦେଇଦେମି। ତ ଚାଲୁନ୍, ଆଜିକା ଜାନମା ୟୁଟ୍ୟୁବ୍ ଭିଡ଼ିଓ କେନ୍ତା କରି ଡାଉନଲୋଡ଼୍ କର୍ମା ଯେ। ତ ପହେଲା ଆମକୁ ୟୁଟ୍ୟୁବ୍ରେ ଯିବାର୍କେ ପଡ଼ବା। ୟୁଟ୍ୟୁବ୍ ଭିଡ଼ିଓ ଡାଉନଲୋଡ଼୍ କରବାର୍କେ ହେଲେ ୟୁଟ୍ୟୁବ୍କେ ଯିମା। ୟୁଟ୍ୟୁବ୍ ଓପନ୍ କଲା ପରେ ଆପଣମାନେ ଯେନ୍ଟା ଡାଉନଲୋଡ଼୍ କରବାର୍ ଥିବା, ଏନ ତ ସର୍ଚ୍ଚ ମାରମା, ସର୍ଚ୍ଚ ମାରିଦେବେ ସେ ଭିଡ଼ିଓକେ। ମୁଇଁ ଦେଖୁନ୍ ଇନେ କରିଦଉଛେଁ, ଇଟା ଗୁଟେ ଗାୟନାଟେ ଅଛେ ଆମର୍ ମନର୍ କବାଟ ବୋଲିକରି। ଇଟାକେ ପ୍ଲେ କଲେ ଇନ ଡାଇରେକ୍ଟ ଇନ ଟଚ୍ କରିକରି ପ୍ଲେ କରିପାରବେ, ନା ତ ଇନେ ଯେନ୍ ତିନିଟା ଡଟ୍ ଅଛେ, ତିନିଟା ବିନ୍ଦୁ, ଇନକେ ମାରବେ, ଡାଇରେକ୍ଟ ଇନେ ସେୟାର ମାରବେ। ସେୟାର ମାରଲା ପରେ ଇନକେ ଯିବେ, ଇନେ ଅଛେ ମୋର୍ ଅପସନ୍, ମୋର୍ ଅପସନ୍ରେ କ୍ଲିକ୍ କରବେ। ମୋର୍ ଅପସନ୍ରେ କ୍ଲିକ୍ କଲା ପରେ ଇନେ ଭିଡ଼ମେଟ୍ କେନ୍ ଅଛେ ଯେ ସେଟାକେ ଆପଣମାନେ ସର୍ଚ୍ଚ ମାରବେ। ତ ଦେଖୁନ୍, ଇନେ ଅଛି, ଭିଡ଼ମେଟ୍ ଆସିଗଲା। ଭିଡ଼ମେଟ୍ ଯେତେବେଲେ ଆପଣମାନେ ଇନଷ୍ଟଲ୍ କରବେ, ଇନେ ଭିଡ଼ମେଟ୍ ଶୋ କରବା ଅରିଜିନାଲ୍ ବାଲା। କେନ୍ତା କରି ଅରିଜିନାଲ୍ ବାଲା ଡାଉନଲୋଡ଼୍ କରବେ, ମୁଇଁ ଗୁଟେ ଭିଡ଼ିଓଟେ ବନେଇଛେଁ, ସେଥିରୁ ଆପଣମାନେ ଦେଖିକରି ଭିଡ଼ମେଟ୍ ଡାଉନଲୋଡ଼୍ କରବେ। ତ ଦେଖୁନ୍, ଇନେ ଭିଡ଼ମେଟ୍ ଆସିଯାଇଛେ। ଇନେ ଭିଡ଼ମେଟ୍ରେ ଆମେ କ୍ଲିକ୍ କର୍ମା, ଅଲଗା କିଛି ନାଇଁ। ଭିଡ଼ମେଟ୍ରେ କ୍ଲିକ୍ କଲା ପରେ ଇନେ ଭିଡ଼ମେଟ୍ ଗୁଟେ ଅପସନ୍ ଦେବା, ଡାଉନଲୋଡ଼୍ ଗୁଟେ ଅପସନ୍ ଦେବା। ଆମେ ଡାଉନଲୋଡ଼୍ କରବାର ଅଛେ, ଡାଇରେକ୍ଟ ଆମେ ଡାଉନଲୋଡ଼୍ରେ କ୍ଲିକ୍ କର୍ମା। ଡାଉନଲୋଡ଼୍ରେ କ୍ଲିକ୍ କଲା ପରେ ଇନେ ଟିକେ ଆସିଯିବା, ଏନ୍ତା ଭିଡ଼ମେଟ୍ ଓପନ୍ ହେଇଯିବା। ଇନେ ଆସୁଛେ, ଟିକେ ଅଟକିବାର୍କେ ପଡ଼ବା। ଦେଖୁନ୍, ଆପଣମାନେ ଯଦି ଭିଡ଼ିଓ ଡାଉନଲୋଡ଼୍ କରବାର୍କେ ଅଛେ ହେଲେ ଇନେ ଭିଡ଼ିଓ ଇଟା ଦେଇଛେ, ଭିଡ଼ିଓରେ ଭିଡ଼ିଓ କ୍ୱାଲିଟି 144 ପିକ୍ସେଲ୍, 360, 720, 240, 480, 1080। ଇନୁ ଆପଣମାନେ ଯେନ୍ କ୍ୱାଲିଟିର ଭିଡ଼ିଓ ଦରକାର, ସେଟା ଭିଡ଼ିଓ ଡାଉନଲୋଡ଼୍ କରିପାରବେ। ଆର୍ ଇଟାକେ ଯଦି ଆମେ MP3ରେ ଡାଉନଲୋଡ଼୍ କରବାର ଅଛେ ବୋଲେ, ଦେଖୁନ୍, ଇନେ ମ୍ୟୁଜିକ୍ ଅଛେ, ଇଟା ମ୍ୟୁଜିକ୍ରେ ଇଟା ଆପଣମାନେ ମ୍ୟୁଜିକ୍ ଡାଉନଲୋଡ଼୍ କରବେ। ସବୁବେଲେ ମୁଇଁ ଗୁଟେ ଜିନିଷଟେ କହେମି ଆପଣମାନଙ୍କୁ, ମ୍ୟୁଜିକ୍ ଯେତେବେଲେ ଡାଉନଲୋଡ଼୍ କରବେ, ପୁରା ସବୁବେଲେ ହାଇରେ ମ୍ୟୁଜିକ୍ରେ ଡାଉନଲୋଡ଼୍ କରବେ, ବେଶୀ MB ବି ନେନ। ଏଟା ଦେଖୁନ୍, 256K MP3, ଇଆଡ଼େ ଅଛେ ଆମର 5.33 MB ନେବା ଏଇଟା। ଇନେ କ୍ଲିକ୍ କଲା ପରେ ଡାଇରେକ୍ଟ ଆର୍ କିଛି କରବାର୍ ନାଇନ, ସିଧା ଡାଉନଲୋଡ଼୍ରେ କ୍ଲିକ୍ କରବେ। ଡାଉନଲୋଡ଼୍ରେ କ୍ଲିକ୍ କଲା ପରେ ଡାଉନଲୋଡ଼୍ ହେବାଟା ପୁରା ଷ୍ଟାର୍ଟ ହେଇଯିବା। ସିଧା ଆମେ ଏନେ ଡାଉନଲୋଡ଼୍ ଅଛେ, ଡାଉନଲୋଡ଼୍ରେ କ୍ଲିକ୍ କରିଦେମା। ଡାଉନଲୋଡ଼୍ରେ କ୍ଲିକ୍ କଲା ପରେ କାଣା ଗୋଟେ ଆସିଗଲା। ଦେଖୁନ୍, ଏନେ ସିଧା ପୁରା ଡାଉନଲୋଡ଼୍ ହେବାଟା ଷ୍ଟାର୍ଟ ହେଇଗଲା। ଫଟାଫଟ ଡାଉନଲୋଡ଼୍ ହେଇଛେ ଦେଖୁନ୍। MP3ଟା ବେଶୀ ଟାଇମ୍ ନାଇଁ ଲାଗେ ଡାଉନଲୋଡ଼୍ ହେବାର୍ ଲାଗି। ଇନେ ପୁରା ମୁଇଁ ବଜେଇକରି ବି ଶୁନେଇଦେମି, ଗାୟନା ମନର୍ କବାଟ ଡାଉନଲୋଡ଼୍ ହଉଛେ। ଡାଉନଲୋଡ଼୍ ହେଇଗଲା, ଏବେ MP3ରେ କନଭର୍ଟ ହଉଛେ। ଅଲରେଡ଼ି ଦେଖୁନ୍ ସାଙ୍ଗମାନେ, ହେଇଗଲା ଡାଉନଲୋଡ଼୍। ଇଟା ପୁରା ଆପଣମାନଙ୍କର MP3 ଫାଇଲ୍କେ ପୁରା ପଲେଇ ଯିବା। ଦେଖୁନ୍, ଚାଲୁନ୍ ମୁଇଁ ଦେଖେଇ ଦଉଛେଁ, MP3କେ ଯାଇକରି ଆସିଯାଇଥିବା ଇନକେ। ଏନେ ଦେଖିଦେବେ କାଣା କାଣା ମାନେ ପଲେଇ ଆଉଛେ। ଦେଖିଥିବେ, ଦେଖୁନ୍, ମନର୍ କବାଟ ଆସିଗଲା। ପୁରା ଆସିଗଲା, ହେଲା। ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓ ଭଲ୍ ଲାଗିଥିବା, ବୁଝିପାରିଥିବେ। ୟୁଟ୍ୟୁବ୍ରୁ ଭିଡ଼ିଓ କିମ୍ବା MP3 download କରବାର୍କେ ହେଲେ ଭିଡ଼ମେଟ୍ ଦରକାର, ଆର୍ ଇ ପ୍ରୋସେସ୍ରେ ଆପଣମାନେ ଡାଉନଲୋଡ଼୍ କରିପାରବେ। ଇଥିର୍ ପରେ ଆପଣମାନେ କେନ୍ ଟପିକ୍ରେ ଭିଡ଼ିଓ ଚାହୁଁଛନ୍, କମେଣ୍ଟ ଗୁଟେ ଗୁଟେ କରିଦଉନ୍, ସେ ଟପିକ୍ରେ ଏକା ଭିଡ଼ିଓ ବନାମା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଟେ କରିଦେବେ।